ଆଜି ଏନ୍ତା କାଣା ହେସି, ମୋର୍ କାକାର ପୁଅ ସାଙ୍ଗେ ଆମେ ବାହାରି କରି ପଲେଇ ଆସୁଁ ଆମେ ବିଜେପୁର ଯିବାର୍ ଲାଗି। ତ ଫାଇନାଲି ଆମର୍ ଗାଡ଼ିଟା ପେଟ୍ରୋଲ ନି ଥାଇ, ତ ଆମେ ସିଧା ପଲେଇ ଆସୁଁ ପହଣ୍ଡିକେ ପେଟ୍ରୋଲ ଭରବାର୍ ଲାଗି। ପହଣ୍ଡି ନ ପଇସା ପତର୍ ଦେସୁଁ ଆର୍ ପେଟ୍ରୋଲ ପୁଟ୍ରୋଲ ଟିକେ ପକାସୁଁ ବଏଲେ କି ଭାଇ ବୋଲୁଥିସି, କେତେ ଟଙ୍କା ପକାବ ବୋଲସି, ଆମେ ବୋଲସୁଁ 200 ଟଙ୍କା ବୋଲସୁଁ। ତାର୍ ପେଟ୍ରୋଲ ପକେଇ ସାରିଲା ପରେ ସିଧା ପଲେଇ ଆସୁଁ ପହଣ୍ଡି ରୋଡେ ପଡ଼ାକେ ଯିବାର୍ ଲାଗି। ତ ଫାଇନାଲି ଯେନ୍ଟା କି ତୁମେ ମାନେ ଦେଖିପାରୁଥିବ, ମୋର୍ ଭାଇ ସାଙ୍ଗେ ଆଜି ଯାଉଛୁଁ, କାଁ ହେଲା ବେଲେ ଫଟକା ଘିନି ଦୀପାବଲି ଲାଗି। ଯେନ୍ଟା କି ତୁମେ ଦେଖିପାରୁଥିବ, ଫାଇନାଲି ଆମେ ବିଜେପୁର ପହଞ୍ଚି ଗଲୁଁ। ବିଜେପୁର ଯେତେବେଲେ ପହଞ୍ଚି ଗଲା ବେଲେ ଦେଖିପାରୁଥିବ, ମୀନା ବଜାର ବଲିଆ ବସା ହେଇ, ଯେନ୍ଟା ଫଟକରା ମାନେ ବିକୁଥିସନ୍, ଯେନ୍ ହିସାବେ ଭିଡ଼ ଥିସନ୍ ଯେ କି ଜାନି ଆମେ ଘିନି ପାରମୁ କି ନି ବୋଲି। ଫେର୍ ଟିକେ ଜାଗା ମିଲି ଯାଏସି ବେଲେ ଆମେ ଘିନସୁଁ। ଯେନ୍ଟା କି ଦେଖିପାରୁଥିବ, ପ୍ରବଳ ଭିଡ଼ ଥିସନ୍ ଆର୍ କେନ୍ କିସମର୍ ଫଟକରା ନେମି ବୋଲି ମୁଇଁ ଭାବି ନି ପାରୁଥାଇ। ଫାଇନାଲି ମୋର୍ 500 ଟଙ୍କା ହେଇଯାଇଥିସି ସେନ ଫଟକା ବେଲେ ମୁଇଁ ଆର୍ କାଣା ଘିନମି ବୋଲସି। ଆରେ ମୋର୍ କାକାର ପୁଅ ଲାଗି ବି ଅଧା ଘିନସୁଁ, ଯେନ୍ଟା 200-300 ଟଙ୍କା। ତ ଦେଖିପାରୁଥିବ, ବହୁତ କିସମରେ ପୁରା ସରସରୀ ତ ଏଇ ଭରକାର ରଖିଥିସନ୍ ଯେ ମୁଇଁ ତ କାବା ହେଇଯାଏସି ଦେଖିକରି। ତ ଫାଇନାଲି ମୋର୍ ଆଁଖ୍ ବି ଟିକେ ଲାଲ୍ ହେଇଥିସି ନ ବେଲେ କାଁ କରବ, ଫେର୍ ଘିନି ଘୁନା କରି ଯେନ୍ଟା କି ଆମେ ଫାଇନାଲି ଆମେ ଆମର୍ ଗାଡ଼ି ନିକେ ପଲେଇ ଆସୁଁ। ଗାଡ଼ି ନିକେ ପଲେଇ ଆଇଲା, ଭରି ଭୁରା ଦେସୁଁ। ତ ତାପରେ ଦେଖିପାରୁଥିବ ବଜାରର୍ ଭିଉଟା, କେତେ ଲୋକ ଜମି ଗଲେନ। ତାପରେ ପଲେଇ ଆସୁଁ ଯେନ୍ଟା କି ଆମର୍ ପଡ଼ା ଛକ୍କେ, ତ ଚନା ଭୋଜପୁରୀ ଖାଇବାର୍ ଲାଗି ପଲେଇ ଆସୁଁ। ତ ଭୋଜପୁରୀ ଦୁଇ ପ୍ଲେଟ୍ ବନେଇ ବୋଲସି ଯେ ମୋର୍ କାକାର ପୁଅ ସାଙ୍ଗେ ଆମେ ଖାଏସୁଁ। ଖାଇ ଖୁଆ ସାରିଲା ପରେ ଯେନ୍ଟା କି ଆମେ ଫାଇନାଲି ପୁରା ବାହାରି ଆସୁଁ ଆମର୍ ଘର୍ ଆଡ଼କେ, କଲା ରୋଡ୍ ଥି, ଯେନ୍ଟା କି ତୁମେ ମାନେ ଦେଖିପାରୁଥିବ। ତ ଆମେ ଦେଖିପାରୁଥିବ କେତେ ବମ୍ ହେଇଯାଏ ଯେ ମୁଇଁ ଇଟା ଫାଇନାଲି ଆର୍ ଗୁଟେ ଇଟା ଲେଛେ ଦେଖମି ଇହାଦେ, ତୁମେ ଯେନ୍ଟା କି ଦେଖିପାରୁଥିବ ଏଇ ଭିଡିଓରେ। ଯେନ୍ ମାନେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିନବ, ଫଲୋ କରବାର୍ ବି ନାଇଁ ଭୁଲବ। ଆର୍ ଯେନ୍ଟା ଦେଖିପାରୁଥିବ, ଫଟକରା ଗୁଟେ ହେଲେ ହିଆଁ କେନ୍ ହିସାବେ ଫୁଟବା ଯେ ଦେଖମା ଚାଲ। ତ ଫଲୋ କରବ, ସବସ୍କ୍ରାଇବ୍ କରବ ନାଇଁ ଭୁଲବ। ଆମେ ସିଧା ଘରକେ ପଲେଇ ଆଇଲୁ, ମୋର୍ ମିନି ଭ୍ଲଗ୍ଟା ଏଣ୍ଡ।